ମୋର୍ ଆଠନିକେ ଫିରେଇ ଦେସ ଯେ। ନା ବୋ, ମତେ ଦେଖ ତ ଭିକ୍ ମାଙ୍ଗସ ଯେ, ମୁଇଁ ତ ଭିକ୍ ମାଙ୍ଗବାର୍ ବତରିଆ ହେଲି ନା ବୋ। ଗାଁର୍ ସବୁ ଜମିନ୍ ବାରିକେ ବେଚି ଦେଲି ବୋ। ଇଆଡ଼େ ଆଇଲି ଦୁଇ ପଇସା କମେଇ କୁଠେଇକିରି ଖାଇବି କହିକିରି ଆଇଲି, ଆଉ ହେ ରେଲୱେ ଷ୍ଟେସନ୍ ନେ ଆଠନାର୍ ପପଡ଼ି ଆଉ ଟଙ୍କାକର୍ ଗୁଲଗୁଲା ଖାଇଲି। ଆଉ ହେନେ ଢଲଙ୍ଗି ଥାଏ। କେନ୍ ଶଲା ହାରାମି ଏ ଯେ, ଦେଖ ତ, ମୋର୍ ସବୁ ପଇସାକେ ଚୁରେଇ ନେଇଗଲା ବୋ। ହଠାତ୍ ଖୁଚିଥିଲି ଯେ ହେଟା ବି ନେଇଗଲା। ଗୁଟେ 5 ଟଙ୍କିକେ ବିଡ଼ି ବାଗିର୍ ଗୋଲ୍ କରିଥିଲି ଆଉ କାନେ ଖୁଚିଥିଲି, ହେଟା ବି ନି ଛାଡ଼ଲା। ବଡ଼ା କଷ୍ଟେ, ବଡ଼ା କଷ୍ଟେ ଟଙ୍କିଆ ଗୁଟେ ବଞ୍ଚଲା ବୋ, ହଠାତ୍ ଖୁଚିଥିଲି। ମୋର୍ ଇ କୁର୍ତ୍ତାକେ ବି ଖୁଲିକିରି ନେଇ ଯାଉଥାନ୍ତ ବୋ। ହିଟା ନି ପାରଲେ ବେଲେ, ଦେଖ ତ, ହେ ଶଲେ କୁର୍ତ୍ତାକେ ଭର୍ କରି ଚିରି ଦେଲେ ଯେ। ମୋର୍ ତ କୁର୍ତ୍ତାକେ ଚିରି ଦେଲେ, ଚିରି ଦେଲେ। ଆର୍ ଦେଖ, ଇ ଝୁମରିକେ ବି କୁର୍ତ୍ତା ପେଣ୍ଟ ସାରା ପିନ୍ଧେଇଥିଲି ବୋ। ହେଟାକେ ବି ଦେଖ ତ, ହିଟେଇକିରି ନେଇଗଲେ ଯେ। ହେଟା କାହାର୍ ଥି ଲାଗ୍ବା ବୋ? ଗୁହାର୍ ଇମୋଶନାଲ ଷ୍ଟୋରି ଅଛେ ରେ।